ଘର୍ ଆଗାଡ଼େ, ଘର୍ ପଛାଡ଼େ, ଇଟା ମୁଇଁ। Hello guys, welcome back to ମୋର୍ ନୂଆ ବ୍ଲଗ୍ ତି ମିଲବା ବେଲେ ଖେମା ରଖ। ତ ଗାଇସ୍, ଚାଲ ତମକେ ଦେଖାମି ଆଜି ଆମର୍ ଘର୍। ତ ପହେଲା ଯିମା ବେର୍ ଆଡୁ। ଇଟା ଗୁଟେ କ୍ୱାର୍ଟର, ଯେନ୍ତିକିରେ ଆମେ କାଠ୍ ଖୁଟ୍ ରଖସୁଁ। ଆଉ ଭିତରକେ ଗଲେ ଆର୍ ଗୁଟେ ଅଛେ ଦେଖ କ୍ୱାର୍ଟର, ଏଥିରେ ଶୁଇସୁଁ। ତ ଆର୍ ଟିକେ ଭିତରକେ ଗଲେ ଦେଖ ଦିଶୁଛେ ଏଲୁ ଦୁଇଟା କ୍ୱାର୍ଟର ଅଛେ। ସେଟା ଆମର୍ ରାନ୍ଧବା କ୍ୱାର୍ଟର, ଯେନ୍ଟା କି ମୋର୍ ମଝିଆ ମା ରାନ୍ଧୁଛନ୍। ତ ଫେର୍ ପଛକେ ଫିରି ଦେମା ବେଲେ ଇଟା ଗୁଟେ ଦେଖ କେଡ଼େ ଲମ୍ବା ପର୍ଚିଟେ ଅଛେ। ଚାଲ ଯିମା, ତମକେ ବାହାର ଆଡୁ ବି ଟିକେ ଦେଖେଇଦେମି। ତ ବାହାର ଆଡୁ ତ ଦେଖି ପାରୁଥିବ, ଇଟା ହେଲା ଆମର୍ ଛତ୍ ଉପର୍। ଭାବୁଥିନି ନା ବ୍ଲଗ୍ କେ ଏଣ୍ଡ କରମି ବୋଲି, ହେଲେ ସୋର୍ ଲାଗଲା କି ଆଜି ଆମର୍ ଗାଁର ବଜାର। ତ ଭାବନି ଯୋ ବଜାର ଆଡୁ ବୁଲି ଆସମୁ ବୋଲି। ତ 20 ଟଙ୍କାଟେ ଧରିକରି ଚାଲନୁ ଆମେ ସିଙ୍ଗଡ଼ା ଆନବାର୍ ଲାଗି ବଜାର ଆଡ଼େ। ଦେଖି ପାରୁଥିବ, ଆମେ ବଜାରକେ ପହଞ୍ଚି ଗନୁ। ତାପରେ ନୁରନୁ ସିଙ୍ଗଡ଼ା ବାଲାକେ। ଦେଖନି ଯେ ଆଜି ସିଙ୍ଗଡ଼ା ବାଲା ନି ଆସିଥିର୍। ତ ଭାବନି ମିକ୍ସଚର୍ ଆରୁ ମୁଫଲି ନେଇ ବୋଲିକରି। ତ ମୁଫଲି ଆର୍ ମିକ୍ସଚର୍ ପେଲାକେ ଧରିକରି ଚାଲନି ଘର୍। ତ ଫାଇନାଲି ପହଞ୍ଚି ଗନି ମିକ୍ସଚର୍ ଆରୁ ମୁଫଲିକେ ଧରିକରି ଆମର୍ ଘର୍। ତ ଆଜିର ବ୍ଲଗ୍ ଏତେ ଥିଲା। ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ କରବ, କମେଣ୍ଟ କରବ, ଲାଇକ୍ କରବ। ଫେର୍ ମିଲମା ନେକ୍ସଟ ବ୍ଲଗ୍ ରେ।